ଭେରାଇଟି ମାନେ ଦେଖୁନ୍, ଦିଲ ଖୁଶ ହେଇଗଲା ଆଜିର ଭେରାଇଟି ମାନେ ଦେଖିକିରି। ପୁରା ଏକ ସେ ବଢ଼କର ଏକ କଲେକ୍ସନ ମାନେ ଦେଖୁଛନ୍। ଆଜ୍ଞା, ପିଓର ସୂତା ଶାଢ଼ୀ ଇଟା? ପିଓର ସମ୍ବଲପୁରୀ, 120, 120। 120, 120। ପୁରା ମାତ୍ରେ ସୂତା ରହେ। ଦେଖୁନ୍, କଲେକ୍ସନ ଦେଖୁନ୍। ସାଇନିଂ ଯେନ୍ କିସମେ ହଉଛେ, ବିଶ୍ୱାସ ନାଇଁ ହେବାର, ଟିସୁ ଶାଢ଼ୀ ବଲବେ ଆପଣମାନେ। ଭାଇ ସାହେବ ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଆସୁଛେ, ଆଉ ଶାଢ଼ୀର ଲୁକ୍ ଦେଖୁନ୍, କେନ୍ତା ଆସୁଛେ ଦେଖୁନ୍, ଶାଢ଼ୀର ଲୁକ୍ ଦେଖୁନ୍, ଗଜବ କଲେକ୍ସନ। ପାଟ ଶାଢ଼ୀ ନାଇଁ ଘିନେ ନାଇଁ ପିନ୍ଧେ ବଲବେ ଆପଣମାନେ, ଶାଢ଼ୀର କାମ ଦେଖୁନ୍ କେନ୍ତା ହେଇଛେ। ତ ସାଙ୍ଗମାନେ, ଆଜିର ଭିଡିଓ ପୁରା କମାଲ ଧମାଲ ବୱାଲ ହେଇଯିବା। ଆଜି ମୁଇଁ ବରପାଲିକେ ଆସିଛେ ଆଉ ଗୁଟେ ନୂଆ ସମ୍ବଲପୁରୀ ଶାଢ଼ୀ ହୋଲସେଲର ଆଜ୍ଞାକୁ ଏକ୍ସପ୍ଲୋର କରବା ଲାଗି। ଡିଟେଲରେ ଆପଣମାନଙ୍କୁ ବାଟଘାଟ, ଆଡ୍ରେସ ସବୁ କିଛି ମିଲିଯିବା। ଆପଣମାନଙ୍କୁ ଆଜି ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ମିଲବା, ସେଟା ବି ପୁରାପୁରି ଚିପ୍ ରେଟ୍‌ରେ। ଆସୁନ୍ ପରିଚୟ ହେମା। ଆଜ୍ଞା ଜୁହାର। ଜୁହାର। କେନ୍ ଅଛନ୍ ଆଜ୍ଞା? ଭଲ ଅଛେ। ତ ସବୁଠାନୁ ପହିଲେ ଆପଣଙ୍କୁ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ। ଆଜ୍ଞା, ଆପଣଙ୍କର ନାଁ ଟିକେ ଆମକୁ କହିଦେବେ। ମୋର୍ ନାଁ ବିଶ୍ୱଜିତ ମେହେର। ଆଚ୍ଛା, ଆଚ୍ଛା, ଆଚ୍ଛା। ଭୁବନେଶ୍ୱର ନଗର। ଆଚ୍ଛା, ଆଚ୍ଛା। ଆଜ୍ଞାକର ଘରକେ ଆପଣମାନେ କେନ୍ତା ସହଜେ ପହଞ୍ଚି ପାରବେ, ସେତାର ଲାଗି ମୁଇଁ ଆପଣଙ୍କୁ ଲୋକେସନ ଦେଖାବାର ଲାଗି ଆସିଯାଇଛେ। ଆଉ ମତେ ସହଯୋଗ କରବାର ଲାଗି ସାଙ୍ଗେ ଆଜ୍ଞା ଘରେ ବି ଅଛନ୍। ଆପଣମାନେ ବରପାଲିର ବସ୍ ଷ୍ଟାଣ୍ଡ ବାଟୁ ଆସବେ। ତ ଆଜ୍ଞା, ଇଟା କେନ୍ ବାଟୁ ଆସିବା କି? ଏରିଆ, ଇଆଡୁ ଆସଲେ ରାଜଭାଟି। ରାଜଭାଟି ନି? ପଚାରିବ କଲେକ୍ସନ ନଗର କେନ୍ଟା କହିଲେ ବତେଇ ଦେବେ। ଆଚ୍ଛା, ଆଚ୍ଛା। ଆଉ ଇଟା? ଇଆଡୁ ପଡ଼ବା, ରେଲୱେ ଷ୍ଟେସନ ପଡ଼ବା। ଆଚ୍ଛା, ଇଟା ରେଲୱେ ଷ୍ଟେସନ ବାଟୁ ବି? ଜଷ୍ଟ ଇନ ରେଲୱେ ଷ୍ଟେସନ ଜଷ୍ଟ 100 ମିଟର ଭିତରେ ହେବା। 100 ମିଟର ହେବା ନା? 100 ମିଟର ହେବା। ଆଚ୍ଛା, ଆଚ୍ଛା। ତାର ବାଦେ ଇଟା ଆଜ୍ଞା କାଇଁ ମନ୍ଦିର ଇଟା ଗୁଟେ ଅଛେ? ଆମର କପିଲେଶ୍ୱର ମନ୍ଦିର କହିଲେ ସବ୍ ହି ଜାନସନ୍, ଇଟା କପିଲେଶ୍ୱର ମନ୍ଦିର ଗେଟ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ଘର ଇନ ଜଷ୍ଟ 20 ମିଟର ହେବା। ଆଚ୍ଛା, ଇନୁ 20 ମିଟର ହେବା? ହଁ, ଜଷ୍ଟ କିଛି ଦୂର ହେବା। ଚଲୋ, ଠିକ୍ ହେ। ତ ଆପଣମାନଙ୍କୁ ମୁଇଁ ପୁରା ଘର ତକ୍ ନେଇକରି ଯାଉଛେ। ଦେଖୁନ୍, ଇଟା କପିଲେଶ୍ୱର ମନ୍ଦିର ଗେଟ୍ ହେ। ଇନୁ ବେଶୀ ନାଇଁ, 20 ମିଟର ନାଇଁ ଆଜ୍ଞା? ଦିଶୁଛେ? ଚଲୁନ୍, ଆପଣମାନଙ୍କୁ ପୁରା ଘର ତକ୍ ନେଇକି ଯାଉଛେ। ତ ଆଜ୍ଞା, ଇଟା, ଇ ଯେନ୍ ଗାଁଟା, ଇ ଗାଁ କାଇଁ, ଇ ଗାଁର ନାଁ କାଣା? କପିଲେଶ୍ୱର ନଗର କହିଲେ ସବ୍ ହି କପିଲେଶ୍ୱର ନଗର, ନାଇଁ କେଁ? ଯାହାକେ ପଚରାବେ, ଇନ ଶିବ ପାର୍ବତୀ ମନ୍ଦିର ଯେନ୍ ଅଛେ, ଇଟା ଶୀତଳ ଷଷ୍ଠୀ ବି ଯାଏସି। ହଁ। ଇଟା କପିଲେଶ୍ୱର ନଗର କହିଲେ ସବେ ହି ଜାନସନ୍। ଚଲୋ, ଠିକ୍। ଫାଇନାଲି ମୁଇଁ ଘର ତକ୍ ପହଞ୍ଚି ଯାଇଛେ, ଆଉ ଆପଣମାନଙ୍କର ସୁବିଧା ଲାଗି ଆଜ୍ଞା ଘରେ ବ୍ୟାନରଟେ ଦେଇଛନ୍, ଦେଖୁନ୍, ରିୟାନ୍ସ ହ୍ୟାଣ୍ଡଲୁମ୍। ଚଲୁନ୍, ଆଜ୍ଞାକର ଘରକେ ଯିମା। ଆଉ ଦେଖୁନ୍, ଇଟା ଆଜ୍ଞାକର ଘର ଏ। ଆମେ ପୁରା ଆଜ୍ଞାକର ଘର ବାଟ ତକ୍ ଯିମା। ତ ଭିଡିଓରେ ତ ସବୁ ଶାଢ଼ୀ ଦେଖା ନାଇଁ ହୁଏ, ଆଉ ବି ଶାଢ଼ୀ ଅଛେ, ଘରକେ ଭିଜିଟ କରୁନ୍, ସବୁ ଭେରାଇଟି ଦେଖେଇ ପାରମା। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଡିସପ୍ଲେ କରିଛନ୍। ଇ ସବୁଥିର ଦାମ ମାନେ ଆମେ ଜାନମା। ଆଜ୍ଞା, ପହେଲା ଆମକୁ ଟିକେ ସହଯୋଗ କରୁନ୍, ଇ ଶାଢ଼ୀଟା କେତେ ପଡ଼ବା ଟିକେ ବତଉନ୍। ଏଇଟା ଯଦି ବି ଏଇଟା ଆମର ଇହାଦେ ପହଲା ଭିଡିଓ ହଉଛେ ବେଲେ 7000 ଟଙ୍କା ପଡ଼ବା। ଆଜ୍ଞା, ଏଇଟା 7000। ବ୍ଲାଉଜ ପିସ୍ ୱାର୍କ ବାଲା ହେ, 7000 ଟଙ୍କା। ହଁ। ଆଚ୍ଛା, ତାରପରେ ଯେନ୍ଟା ଅଛେ? ଏଇଟା 6.5। 6500। ବଢ଼ିଆ, ବଢ଼ିଆ। ଆଚ୍ଛା, ତାରପରେ? ଏଇଟା ବଡ଼ ଧଡ଼ି ଉପରେ, ଏଇଟା ନ୍ୟୁ ପ୍ୟାଟର୍ନ ଟେ ହେ। ପୁରାପୁରି ନୂଆ କଲେକ୍ସନ ହେ। ନୂଆ କଲେକ୍ସନ। ମୁଇଁ ତ ପହେଲା ଦେଖୁଛେ। ଆଉ ଏଇଟା ବି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଆସବା। ଆଚ୍ଛା। ବ୍ଲାଉଜ ପିସ୍ ରେ ବି ଡିଜାଇନ। ଆଚ୍ଛା, ଆଚ୍ଛା। ଆଉ ଏଇଟା ଟିକେ ପ୍ରାଇସ୍ ଟିକେ ବତେଇ ଦେବେ। ଏଟାର ପ୍ରାଇସ୍ ପଡ଼ବା 6800 ଟଙ୍କା। ଆଚ୍ଛା, ଆଚ୍ଛା। ତାର ପାଖେ ଯେନ୍ଟା ଅଛେ ଆଜ୍ଞା, ସବଟା ବଢ଼ିଆ ଲାଗୁଛେ। ସବଟା ଏଇଟା 7800 ଟଙ୍କା। ଆଚ୍ଛା, ଏଇଟା ଟିକେ କନଫର୍ମ କରିଦଉନ୍। ଏଇଟା ତ 6500। ଆଚ୍ଛା, ତ ଆଜ୍ଞା, ଆପଣଙ୍କର ଷ୍ଟାର୍ଟିଂ ପ୍ରାଇସ୍ କେତେ ରହୁଛେ? ଷ୍ଟାର୍ଟିଂ ପ୍ରାଇସ୍ ବେଲେ ଆମର 1000 ନୁ ଷ୍ଟାର୍ଟ ଅଛେ। 1000 ନୁ। ଆଜ୍ଞା, ନୂଆ କାଣା କେନ୍ତା ଭେରାଇଟି ଅଛେ ଟିକେ ଦେଖେଇଦେବେ। ନୂଆ ଭେରାଇଟି ବେଲେ ଏଇଟା ଗୁଟେ ଆସବା। ଏଇଟା ତ ଆଜ୍ଞା ଚଲୁଛେ, ନାଇଁ କେଁ? ଚଲୁଛେ। ଏଇଟା ବି ଦେଖୁନ୍ ଚଲୁଛେ। ଏଇଟା ବି ଚଲୁଛେ। ଏଇଟା କେତେ ରହେବା? ଏଇଟା ବ୍ଲାଉଜ ପିସ୍ ସହିତ ମାଛ ଧଡ଼ି ବାଲା 1500 ଟଙ୍କା। 1500 ଟଙ୍କା, ବଢ଼ିଆ। ଆଚ୍ଛା, ଏଇଟା କେତେ ରହେବା? ଏଇଟା 1900 ଟଙ୍କା ରହେବା। 1900 ଟଙ୍କା। ଆଚ୍ଛା, ଆଉ କାଣା ଆସିଯିବା? ଏଇଟା 1800 ରହେବା। 1800 ଟଙ୍କା। ଆଚ୍ଛା, ମାନେ ଇ ସବୁ କଲେକ୍ସନ ତାହେଲେ ଆପଣ ବି ରଖୁଛନ୍। ହେଲେ ଆଜ୍ଞା, ଆପଣଙ୍କର ଶାଢ଼ୀର କ୍ୱାଲିଟି ମୁଇଁ ବହୁତ ଠାନେ ଦେଖୁଛେଁ, ଆପଣଙ୍କ କ୍ୱାଲିଟି ଟିକେ ଅଲଗ ଅଛେ। କ୍ୱାଲିଟି ବେଲେ ଏଇଟା ଆମର, ଏଇଟା ତାର ମାନେ ଭଲ୍ ବୁନା ରହେ। ଆଉ ଏଇଟାର କପଡ଼ା ଛିବେ, ପାଖେ ଥାଇକରି ଜାନି ପାରବେ। ଜାନି ପାରମା। ତ ଆଜିର ଭିଡିଓ ସାନ ଶାଢ଼ୀ ନୁ ଷ୍ଟାର୍ଟ ହେବା, ଆଉ ଇ ଶାଢ଼ୀର ପ୍ୟାଟର୍ନ ମାନେ ଦେଖୁନ୍, ପୁରାପୁରି ନୂଆ ଲୁକ୍‌ରେ ଶାଢ଼ୀଟେ ଦେଖବାକେ ମିଲଲା। ଏଟାର ଯୁଡ଼ି ବି ମିଲିଯିବା। ମିଲିଯିବା। ଆଚ୍ଛା, ଇଟା କେତେ ରହେବା ମୋର୍ ଲାଗି? ଏଇଟା ରହେବା 1500 ଟଙ୍କା ରହେବା। ମାତ୍ର 1500? ଏ ଦେଖୁନ୍, ଖତରା ରେଟ୍‌ରେ ଦେଖୁନ୍ ଶାଢ଼ୀ ଆମକୁ ଦେଖବାକେ ମିଲଲା। ଆର୍ ଇ ଶାଢ଼ୀ ଦେଖୁନ୍। ଯୁଡ଼ି ମିଲିଯିବା। ଇଟା ବି ଯୁଡ଼ି ମିଲବା। ଏଇଟା 1700 ଟଙ୍କା। ଇଟା 1700? 1700 ଟଙ୍କାରେ ଦେଖୁନ୍ ଇ ଶାଢ଼ୀ ଆଜି ପହେଲା ଦେଖବାକେ ମିଲଲା ବରପାଲିରୁ। ଆଉ ଦେଖମା ଆଉ କେନ୍ ରେଟ୍‌ରେ ଆସିଯିବା। ଏଇଟା ଗୋଟେ ସପ୍ତା ପଟ ଉପରେ ଅଛେ। ୱାଓ। ଦେଖୁନ୍, ହଁ। ଏଇଟା 1850 ଟଙ୍କା। 1850। ଆଜ୍ଞା, ବେପାରୀ ମାନକୁ କେନ୍ତା ରେଟ୍ ଯୁଗାବେ? ବେପାରୀରେ ବି ନେଇ ପାରବେ। ହଁ। ଆଉ ଯେ ସିଙ୍ଗଲ ବି ନେଲେ ଏତ୍କି ଟଙ୍କା ପଡବା। ଆଚ୍ଛା, ଆଚ୍ଛା। ଯେ ମାନେ ବିହାଘରିଆ ଲାଗି ଘିନଲେ କେନ୍ତା ରେଟ୍ ଲାଗବା ଆଜ୍ଞା? ବିହାଘରିଆ ରେ ଚିପ୍ ରେଟ୍ ଲାଗବା। ପୁରା ଚିପ୍ ରେଟ୍ ଲାଗବା। ଚଲୋ, ଠିକ୍ ହେ। ଦେଖମା ଆଉ କେନ୍ତା କେନ୍ତା ରେଟ୍‌ରେ ଆମକୁ କଲେକ୍ସନ୍ ମାନେ ମିଲବା। ଦେଖୁନ୍, ଇ ଶାଢ଼ୀକେ ଦେଖୁନ୍, କେନ୍ତା କାମ ହେଇଛେ। ବାହ, ବାବା ରେ ବାବା, ଦେଖୁନ୍। ଯୁଡ଼ି ମିଲିଯିବା। ଯୁଡ଼ି ମିଲିଯିବା। ପୁରା ନୂଆ କଲେକ୍ସନ୍ ଦେଖି ପାରୁଛନ୍। ଟିକେ ପ୍ରାଇସ୍ ଆଜ୍ଞା କ୍ଲିୟର କରୁନ୍। ଏଇଟା 2400 ଟଙ୍କା। 2400। ଦେଖୁନ୍, 2400 ଟଙ୍କାରେ କଲେକ୍ସନ୍। ଡାଇରେକ୍ଟ ବରପାଲିକେ ଆସନ୍ ଆଉ ଇ ମୌକାର ଲାଭ ଉଠାଉନ୍। ଦେଖୁନ୍, ଦେଖୁନ୍, କଲେକ୍ସନ୍ ଦେଖୁନ୍। ଯୁଡ଼ି ଯୁଡ଼ି ମିଲୁଛେ ସପ୍ତା ସାଙ୍ଗେ। କେତେ ବୋଲଛନ୍ ଏଇଟା? ଏଇଟା 2300 ଟଙ୍କା। ମାତ୍ର 2300। ଆସୁନ୍ ବରପାଲିକେ ଆଜ୍ଞା ଘରେ, ଏଇଟା ଫାର୍ଷ୍ଟ ଭିଡିଓ କରିଛନ୍ ବୋଲି ଇ ଅଫରଟା ଛାଡ଼ିଛନ୍। ଆଜ୍ଞା, ଇ ଅଫର ଆମର ଲାଗି କେତେ ଦିନ ତକ ଲାଗି ରଖବେ? କେତେ ଦିନ ବେଲେ ଏଇଟା ପୁରା ମାସେ ଲାଗି ରହିବ। ମାସେ ଲାଗି? क्या बात है! ଦେଖୁନ୍, ନୂଆ ଦୁକାନ ଓପନିଂ ଖୁସିରେ ମାସେର ଅଫର ଅଛେ। ଏଇଟା 2500 ଟଙ୍କା ଲାଗବା। ଏ ଦେଖୁନ୍, 2500, ଡବଲ ଡବଲ ପିସ୍ ଅଛେ। ଆଉ ଆମେ ଉଞ୍ଚା ଦାମ ବି ଦେଖମା। ଦେଖୁନ୍, ଇ ଶାଢ଼ୀ। ଏଇଟା ବି 2500 ରହିତା। ଓ ଭାଇ, ମାତ୍ର 2500 ଆଜ୍ଞା। ମାତ୍ର 2500। ତାର ବି ଯୁଡ଼ି ମିଲିଯିବା। ଯୁଡ଼ି ମିଲିଯିବା। ହେଲେ ଆଜ୍ଞା, ଆପଣ ଯେନ୍ ରେଟ୍ ବତଉଛନ୍, ଏଇଟା ପୁରାପୁରି ଫିକ୍ସ ହେ କି ଆର୍ କିଛି କମ୍ ବେଶୀ ହେବା? ନାଇଁ, ଏଇଟା ହଉଛେ ଫିକ୍ସ ରେଟ୍ ହେ। ଘରକେ ଭିଜିଟ କଲେ କି ଅନଲାଇନ କଲେ ବି ଏଇଟା ଫିକ୍ସ ହେ। ଫିକ୍ସ ରେଟ୍ ହେ, ନାଇଁ? ପୁରା ଚିପ୍ ରେଟ୍। ରେଟ୍ ଲଗା ହେଇଛେ। ଆଚ୍ଛା, ଦେଖମା ଆର୍ କେନ୍ କିସମର କଲେକ୍ସନ ବାହାରିବା। ଆଉ ଦେଖୁନ୍, ସବୁ ଯୁଡ଼ି ଯୁଡ଼ି ରଖୁଛନ୍ ଆଜ୍ଞା। ଯୁଡ଼ି ଯୁଡ଼ି, ସବୁ ଯୁଡ଼ି ଅଛେ। ଏଇଟା ଗୋଟେ ଦେଖୁନ୍। ଭାଇ, ମାତ୍ର 2600 ପଡବା। ମାତ୍ର 2600। ମୋର୍ ଜୀବନେ ଆଜି ମୁଇଁ ପହେଲା ଦେଖିଲି ଇ ଡିଜାଇନର ଶାଢ଼ୀ, ମାତ୍ର 2600। କଲେକ୍ସନ ଦେଖି ପାରୁଛନ୍। ଆର୍ ଇଟା ଗୋଟେ ଦେଖୁନ୍। ଗ୍ରୀନ ଦେଖୁନ୍। ରାମା ଗ୍ରୀନ ଇହାଦେ। 2800 ପଡବା। ମାତ୍ର 2800। 2800, ତାର ବି ଯୁଡ଼ି ମିଲିଯିବା। ଯୁଡ଼ି ମିଲିଯିବା। ଇହାଦେ ବହୁତ ଡିମାଣ୍ଡରେ ରହୁଛେ, ମାତ୍ର 2800 ଟଙ୍କାରେ ନ୍ୟୁ କଲେକ୍ସନ ଦେଖୁନ୍। ଯୁଡ଼ି ବି ମିଲିଯିବା। ଯୁଡ଼ି ବି ମିଲୁଛେ। ଆଉ ଆର୍ ଗୁଟେ ଭେରାଇଟି ଦେଖୁନ୍। ଏଇଟା ବି 2800 ପଡବା। 2800। ମାନବାକେ ପଡବା ଆଜ୍ଞାକର ଶାଢ଼ୀର ବୁନେଇ ଆର୍ କ୍ୱାଲିଟି। ଧଡ଼ି ଦେଖୁନ୍, ଆଉ ଡବଲ ପିସ୍ ବି ରହୁଛେ, ମାତ୍ର 2800। ଆର୍ ବି ଡବଲ ପିସ୍ ମିଲିଯିବା। ଆଜ୍ଞା, 2800 ଇଟା? ହଁ। ଆରେ ୱାହ, ଶାଢ଼ୀ ଦେଖୁନ୍ ଆପଣମାନେ, ଦେଖୁନ୍ କେନ୍ତା ହେଇଛେ, ଦେଖି ପାରୁଛନ୍। ଆଉ ଇ ଶାଢ଼ୀର ଲୁକ୍ ଦେଖୁନ୍ କେନ୍ତା ଆସୁଛେ, ମାତ୍ର 2800 ଟଙ୍କା। କଲେକ୍ସନ ଦେଖି ପାରୁଛନ୍। ଆଜ୍ଞା, ଇ ଶାଢ଼ୀକେ ଆର୍ ଭାଗେ ଖୋଲିଦେବେ ତ, ଇ ଶାଢ଼ୀକେ ଆର୍ ଭାଗେ ଖୋଲିଦେବେ, ବନେ ସୁନ୍ଦର ଲାଗଲା। ଦେଖୁନ୍ କେନ୍ତା ଦିଶୁଛେ ଦେଖୁନ୍, ମାତ୍ର 2800 ଟଙ୍କା। ଆଞ୍ଚଲ ବି ଦେଖୁନ୍, ବହୁତ ଚଉଡ଼ା। ଚଉଡ଼ା ରହୁଛେ ନାଇଁ? ଦେଖୁନ୍, ମାତ୍ର 2800 ଟଙ୍କା। ପୁରା ମାସେ ଅଫର ରହେଲା। ଦେଖୁନ୍, ଆପଣମାନଙ୍କର ଲାଗି ନୂଆ ଓପନିଂ କରିଛନ୍, ସେ ଖୁସିରେ ଆପଣମାନଙ୍କୁ ଇ ରେଟ୍‌ରେ ମିଲୁଛେ। ଦେଖୁନ୍, ମାସେ ସରଲା ପରେ ଇ ରେଟ୍‌ରେ ଆପଣମାନଙ୍କୁ ଆଉ ନାଇଁ ମିଲେ। ଦେଖୁନ୍, କଲେକ୍ସନ କେନ୍ତା ହେଇଛେ, ଦେଖି ପାରୁଛନ୍। ବହୁତ ସୁନ୍ଦର ସୁନ୍ଦର ଭେରାଇଟି ବରପାଲିରୁ ଦେଖବାକେ ମିଲୁଛେ। ଡବଲ କଲେ ତାର ବି ଯୁଡ଼ି ମିଲିଯିବା। ଏ ଦେଖୁନ୍, ଇଟା ବି ଯୁଡ଼ି କହେଲେ ମିଲବା। ହାଫ ହାଫ ହିସାବେ ଅଛି, ନାଇଁ? ହାଫ ହାଫ ହିସାବେ। ଇଟା ମାତ୍ର 2300 ଟଙ୍କା ପଡବା। ମାତ୍ର 2300। ଦେଖୁନ୍, ଲୁକ୍ ଦେଖୁନ୍ କେନ୍ତା ଆସୁଛେ। ବଢ଼ିଆ। ଆଉ ଶିପିଂ ଚାର୍ଜେସ ବି ଇନୁ କିଛି ନାଇଁ ଲାଗେ, ପୁରା ଫ୍ରି ହେ। ଆର୍ ଦେଖୁନ୍, ବି ଡବଲ ପିସ୍ ବାହାରି ଯିବା। ଇଟା ବି ଡବଲ ପିସ୍ ବାହାରିବା। ଡବଲ ପିସ୍ ବାହାରି ଯିବା। ପୁରା ନୂଆ ନୂଆ ଭେରାଇଟି ଆଜ୍ଞା। ନୂଆ, ପୁରା ନୂଆ, ପୁରା ନୂଆ ଲୁକ୍। ପୁରା ନୂଆ ଲୁକ୍ ନାଇଁ? ଦେଖୁନ୍ କଲେକ୍ସନ। ମାତ୍ର କେତେ ବୋଇଲେ? ଇଟା ମାତ୍ର 2750। 2750। ଦେଖୁନ୍, 2750 ଟଙ୍କା ରହେବା। ଆର୍ ଦେଖମା କେନ୍ କିସମର ଶାଢ଼ୀ ମାନେ ବାହାରିବା, ଖାଲି ନୂଆ ନୂଆ ଭେରାଇଟି ଦେଖୁନ୍। ଆର୍ ଇ ଶାଢ଼ୀର ଲୁକ୍ ଦେଖୁନ୍ କେନ୍ତା ହେଇଛେ। କମ୍ ରେଞ୍ଜରେ ଆପଣମାନେ ଶାଢ଼ୀ ଘିନବାକେ ଚାହୁଁଛନ୍, ମୁଇଁ ତ ଇଟା ହିଁ କହେମି, ଆଜ୍ଞାକର ଘରକେ ଭିଜିଟ କରୁନ୍, ଭିଜିଟ କରୁନ୍। ବଢ଼ିଆ ଲାଗଲା ଇ ଭେରାଇଟି। ମାତ୍ର 2800 ଟଙ୍କା। ଇଟା 2800। ୱାଓ, କଲେକ୍ସନ ଦେଖୁନ୍। ବଡ଼ ଧଡ଼ି ଗୋଟେ, ଏଇଟା ତିନିଟା କଲର, ଗୋଟେ ନୂଆ ପ୍ୟାଟର୍ନ ଦିଆ, ବଡ଼। ତିନିଟା କଲରରେ ବଡ଼ ପ୍ୟାଟର୍ନ। ବଡ଼ ପ୍ୟାଟର୍ନ। ଆଚ୍ଛା, ଆଚ୍ଛା, ଦେଖୁନ୍, ତିନିଟା କଲରରେ ଗୁଟେ ଶାଢ଼ୀ। ଦେଖୁନ୍, ମଲ୍ଟି କଲରରେ ଶାଢ଼ୀ ଦେଖି ପାରଲେ। ଆର୍ ଇତାର ଧଡ଼ି ଦେଖୁନ୍, ଆରେ ୱାହ, ବଡ଼ ଧଡ଼ି ପଡ଼ିଛେ। ବଡ଼ ଧଡ଼ି ପଡ଼ିଛେ। ମାତ୍ର 2900 ଟଙ୍କା। ମାତ୍ର 2900। ଦେଖୁନ୍ କଲେକ୍ସନ, ତିନିଟା କଲରରେ ବଡ଼ ଧଡ଼ିରେ ଶାଢ଼ୀ, ହରିଣ ଡିଜାଇନ ପଡ଼ିଛେ, 2900। ଡବଲ ପିସ୍ କଲେ ମିଲିଯିବା। ମିଲିଯିବା। ଏ ଦେଖୁନ୍ ଭେରାଇଟି। ଓ ଭାଇ, ଦେଖୁନ୍, ବିହା লগନ ମାନେ ଷ୍ଟାର୍ଟ ହେଇଯାଇଛେ, ଆର୍ ଆପଣ ମାନେ ଡାଇରେକ୍ଟ ବରପାଲିକେ ଆସୁନ୍। 2700 ପଡ଼ବା। 2700 ଟଙ୍କା। ଆଜ୍ଞା, ଆପଣଙ୍କର ଦୁକାନର ନାଁ କାଣା ଦେଇଛନ୍? ଆମର ଦୁକାନର ନାମ ହଉଛେ ରିୟାନ୍ସ ହ୍ୟାଣ୍ଡଲୁମ୍। ରିୟାନ୍ସ ହ୍ୟାଣ୍ଡଲୁମ୍। ବଢ଼ିଆ, ବଢ଼ିଆ। ଆର୍ ଦେଖୁନ୍ ଇ ଶାଢ଼ୀକେ। ଆରେ ଭାଇ, କେନ୍ତା ବାନ୍ଧ ପଡ଼ିଛେ, ଆପଣ ମାନେ ଦେଖି ପାରୁଛନ୍। ମାତ୍ର 2800 ଟଙ୍କା। ମାତ୍ର 2800 ଟଙ୍କା, ମାତ୍ର 2800 ଟଙ୍କା। ଆର୍ ଇ ଡିଜାଇନଟା ଦେଖୁନ୍ କେନ୍ତା ହେଇଛେ। ପୁରା ଆପଣମାନଙ୍କୁ ଡିଟେଲ ଭାବେ ଦେଖାମି। ଆପଣମାନେ ଭଲସେ ଦେଖବେ ଆର୍ ଫଟୋ ନେବେ ଆର୍ ଆଜ୍ଞାକୁ ହ୍ୱାଟ୍ସଆପ୍ କରବେ, ଭୁଲବେ ନାଇଁ। ଦେଖୁନ୍ କଲେକ୍ସନ କେନ୍ତା ହେଇଛେ, ଦେଖଲେ। ଆଚ୍ଛା। ଆମକୁ ସ୍କ୍ରିନଶଟ ମାରିକି ଯେ ବି ପଠାବା, ଆମେ ତାହାର ଫୁଲ ଫଟୋ ପଠେଇଦେମୁ। ତ ଆମର ଲାଗି ଇଟା କେତେ ରହେବା? ଇଟା ମାତ୍ର 2800 ଟଙ୍କା। 2800 ଟଙ୍କା। ଆରେ ବାହ, ଖତରନାକ ରେଟ୍ ମାନେ ରହୁଛେ। ଟେରାକୋଟା ଗୋଟେ ଆସୁଛେ। ଟେରାକୋଟା ଡିଜାଇନରେ। ଆଚ୍ଛା, ଆଚ୍ଛା। ତ ଆଜ୍ଞା, ଇଟା ସ୍ପେଶାଲ, ଇଟା ମାସେ ଲାଗି ରେଟ୍ ରହେବା କି ସବୁଦିନ ଏନ୍ତା ରେଟ୍ ରହେବା? ସବୁଦିନ ବି ରହେବା। ରହେବା। ଭିଜିଟ କରୁନ୍। ହଁ, ଆଚ୍ଛା। ଚିପ୍ ରେଟ୍ରେ ଦେମୁ। ଚିପ୍ ରେଟ୍ରେ ମିଲବା ନାଇଁ କେଁ? ଏ ଦେଖୁନ୍, ପୁରା ମହଙ୍ଗା ଶାଢ଼ୀର ଡିଜାଇନରେ ଶାଢ଼ୀଟେ ହେଇଛେ। 2800 ପଡ଼ବା। ମାତ୍ର 2800 ଟଙ୍କା। ନୂଆ ଦୁକାନରୁ ନୂଆ କଲେକ୍ସନ, ନୂଆ ଦାମରେ। ଆଚ୍ଛା, ପ୍ଲେନ୍ ଧଡ଼ି। ଦେଖୁନ୍, ପେପର ଧଡ଼ି ଶାଢ଼ୀ ମାନେ, ଥାନ ଶାଢ଼ୀ ମାନେ ଯେନ୍ଟା ବୋଲସନ୍, ହାଫ ହାଫ ହିସାବେ ୱାର୍କ ହେଇଛେ। 2500 ପଡ଼ବା। ଆଜ୍ଞା, ଇଟା 2500। କଲର ଅପସନ ବି ମିଲିଯିବା। ଦେଖୁନ୍, କଲର ଅପସନ ମାନେ ମାତ୍ର 2500 ଥାନ ଶାଢ଼ୀ। ଆଜ୍ଞା, ଇଟା ବ୍ଲାଉଜ ପିସ୍ ବାଲା କି ବିନା ବ୍ଲାଉଜ ପିସ୍ ବାଲା? ବ୍ଲାଉଜ ପିସ୍ ବାଲା। ଇଟା ବ୍ଲାଉଜ ପିସ୍ ବାଲା? ବ୍ଲାଉଜ ପିସ୍ ବାଲା ଶାଢ଼ୀ ଦେଖୁନ୍, 2500 ଟଙ୍କା। 2700 ପଡ଼ବା। 2700। ଭାଇ, ଦେଖୁନ୍, ଆମେ କେନ୍ ଯୁଗରେ ଥିଲା, ଇନେ ଏତ୍କି ଶସ୍ତାରେ ମିଲୁଛେ। ଦେଖୁନ୍, ଫୁଲ ଶସ୍ତାରେ ସମ୍ବଲପୁରୀ ଶାଢ଼ୀ। 2700 ଟଙ୍କା ପଡ଼ବା ଏଇଟା। 2700। ଏଇଟା ଗୋଟେ ଦେଖୁନ୍, ପ୍ଲେନ୍ ଧଡ଼ି ଏଇଟା। 2700 ଟଙ୍କା ଦେଖୁନ୍, 2700 ଟଙ୍କା ଏଇଟା ରହେବା, ମାତ୍ର 2700 ଟଙ୍କା। ଶାଢ଼ୀର ଲୁକ୍ ଦେଖୁନ୍ କେନ୍ତା ହେଇଛେ। ଡିଜାଇନ ମିଲିଯିବା। ଆଉ ଡିଜାଇନ ବାହାରିବା। ଆଚ୍ଛା, ଆଚ୍ଛା। ଏ ଦେଖୁନ୍, କଲେକ୍ସନ ଟିକେ ସମାନ ସମାନ ରହୁଛେ। ହେଇ ଗୁଟେ ରେଟ୍ ରହେବା କି ଅଲଗ ରହେବା? ହେ ଗୁଟେ ରେଟ୍ ରହେବା। ଗୁଟେ ରେଟ୍ ନାଇଁ? ଏ ଦେଖୁନ୍, ଭେରାଇଟି। ଏଇଟା ଦେଖୁନ୍। ହଁ। ମାତ୍ର 2500 ପଡ଼ବା। ମାତ୍ର 2500। ଦିମାଗ ଖରାପ କଲେକ୍ସନ ଆଉ ଦାମ ଦେଖୁନ୍, ମାତ୍ର 2500 ଟଙ୍କା। ପୁରା କମ୍ ଦାମରେ ନୂଆ ନୂଆ ଭେରାଇଟି, ସେଟା ଫେର୍ ପୁରା ଟାଇଟ୍ ବୁନା କଲେକ୍ସନ, ଫାଇନ୍ ସୂତା କଲେକ୍ସନ, ପୁରା 120 ନାଇଁ କେଁ? ଦେଖୁନ୍, ଏନ୍ତା ଦରଖଦର ବିଲକୁଲ ବି ନାଇଁ ନା, ଆପଣମାନେ ଆସିକରି ଚେକ୍ କରି ଯାଉନ୍, ଜାନି ପାରବେ। ଦେଖୁନ୍ ଇ ଶାଢ଼ୀ କେନ୍ତା ହେଇଛି, ଦେଖି ପାରୁଛନ୍? କେତେ? ମାତ୍ର 3000, ଟେରାକୋଟା ଉପରେ। 3000 ଉପରେ। ଏ ଦେଖୁନ୍, ଇ ଡିଜାଇନ ଆପଣମାନେ ଶାଢ଼ୀ ଦେଖୁଥିଲେ, 3000 ଆସୁଥିଲା ବ୍ଲାଉଜ ପିସ୍ ସହିତ। ଲେକିନ୍ ଇଥି ଦେଖୁନ୍ କେତେ ୱାର୍କ ହେଇଛି, ଆପଣମାନେ ଦେଖୁନ୍। ବ୍ଲାଉଜ ପିସ୍ ସହିତ 3000 ଟଙ୍କା। ଭାଇ, ଇ ଶାଢ଼ୀ ଦେଖୁନ୍ କେନ୍ତା ହେଇଛି। ମାତ୍ର 3000 ଟଙ୍କା। ମାତ୍ର 3000, ବ୍ଲାଉଜ ପିସ୍ ସହିତ। ଏ ଦେଖୁନ୍, ମାତ୍ର 3000 ଟଙ୍କା ବ୍ଲାଉଜ ପିସ୍ ସହିତ ଆପଣଙ୍କୁ ମିଲି ଯାଉଛି। ଆଉ ଦେଖମା ଇ ଶାଢ଼ୀକେ, ଦେଖୁନ୍, ଇ ଶାଢ଼ୀ ତ ଆପଣଙ୍କୁ ଛୁଇବାକେ ବି ନାଇଁ ପଡ଼େ, ଦେଖିଲେ ଜଣା ପଡ଼ି ଯାଉଛି ଏତ୍କିରି ସାଇନ୍ ହିସାବେ। ଫାଇନ୍ ଅଛେ। ମାତ୍ର 3000 ଟଙ୍କା ପଡ଼ବା, ବ୍ଲାଉଜ ପିସ୍। ଇଟା ବି 3000, ବ୍ଲାଉଜ ପିସ୍ ସହିତ। ଦେଖୁନ୍, ଫାଇନ୍ ସୂତା କଲେକ୍ସନ, ଟାଇଟ୍ ବୁନା କଲେକ୍ସନ। ଆର୍ ଦେଖୁନ୍ ଆପଣମାନେ, ଇ ଶାଢ଼ୀଟା 3000 ଟଙ୍କାରେ ପାଇ ଯିବେ। ଆର୍ ଗୁଟେ ଇ ଭେରାଇଟିକେ ଆପଣମାନେ ଦେଖୁନ୍ କେନ୍ତା କାମ ହେଇଛେ। ଦେଖୁନ୍ ସାର୍, ଲୁଭି ଯିବେ। ବ୍ଲାଉଜ ପିସ୍ ସହିତ। 3500 ଟଙ୍କା ପଡ଼ବା ବ୍ଲାଉଜ ପିସ୍ ସହିତ। ଦେଖୁନ୍ ଡିଜାଇନ, ପୁରା ନୂଆ ଲୁକ୍‌ରେ ଶାଢ଼ୀଟେ ଦେଖବାକେ ମିଲଲା, ବ୍ଲାଉଜ ପିସ୍ ସହିତ ଅଛେ, 3500 ଟଙ୍କା। ଦେଖମା ଆର୍ ଗୁଟେ ନୂଆ କଲେକ୍ସନ। ଆରେ ୱାହ, ମାନବାକେ ବ୍ଲାଉଜ ପିସ୍ ସହିତ। 3100ରେ ବ୍ଲାଉଜ ପିସ୍ ମିଲବା। ଏ ଦେଖୁନ୍, 3100 ଟଙ୍କା ଦେଲେ ବ୍ଲାଉଜ ପିସ୍ ସହିତ ମିଲବା ଆପଣଙ୍କୁ, ମାତ୍ର 3100 ଟଙ୍କା। ତ ଆପଣମାନେ ଜଲଦି ଜଲଦି ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ ଥି ନୂଆ ଅଛନ୍ ତ ସବସ୍କ୍ରାଇବ କରୁନ୍। ହାତୀ ଘୋଡ଼ା। ଆଚ୍ଛା, ଆଚ୍ଛା, ଦେଖୁନ୍, ସେ ଉଆଁସ ଟାଇପର ଶାଢ଼ୀ ଦେଖୁନ୍, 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 କେନ୍ତା ଡିଜାଇନ ହେଇଛେ ଦେଖୁନ୍। ସହିତ 3100। 3100, ମୁଇଁ ଆଜ୍ଞା 5000 ହେବା କେଁ ବୋଲୁଥିଲି। 3100 ଟଙ୍କା। 3100 ଟଙ୍କା। ଦେଖୁନ୍, 3100 ଟଙ୍କା। ଦେଖିଲେ? ଆଉ ଗୋଟେ ସାନ ପ୍ୟାଟର୍ନ ଉପରେ ଗୋଟେ ଅଛେ। ମାନେ ଛୋଟ ଛୋଟ ଡିଜାଇନ ମାନେ ନାଇଁ କେଁ? 3100 ଟଙ୍କା। 3100 ଟଙ୍କା। ଏଟା ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ପିସ୍। ଦେଖୁନ୍ କଲେକ୍ସନ ମାନେ ବଢ଼ିଆ ଲାଗଲା ଭେରାଇଟି ମାନେ। ଦେଖମା ଆର୍ କେନ୍ କିସମର ବାହାରିବା। ଏଟା ଗୋଟେ ଦେଖୁନ୍। ହଁ, ଏ ଦେଖୁନ୍। 4000 ମାତ୍ର। ମାତ୍ର 4300। 300 ପଡ଼ବା। ଏ ଦେଖୁନ୍ ଡିଜାଇନ। ରାମା ଗ୍ରୀନ ଉପରେ। ରାମା ଗ୍ରୀନ, ପୁରା ମଲ୍ଟି କଲର କଲେକ୍ସନ ହେ, 4300। ଏ ଦେଖୁନ୍ କଲର ଭେରାଇଟି ମାନେ ପୁରା ଫାଇନ୍ ଫାଇନ୍ ସୂତା ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ। ଇଟାର ଆଉ ଗୋଟେ 3500 ଏନ୍ତା, ଏଟା ବ୍ଲାଉଜ ପିସ୍ ସହିତ ମିଲବା। ଆଚ୍ଛା, ଆଚ୍ଛା, ହେ, ମାନେ ଇ କିସମେ। ଇ କିସମର ହେ ଟାଇପର। ଶାଢ଼ୀଟେ ନାଇଁ କେଁ? ବାକି ଇଟା 3500 ପଡ଼ବା। 3500 ପଡ଼ବା। ଆଚ୍ଛା, ଆଚ୍ଛା। ଦେଖୁନ୍। କ୍ୱାଲିଟି ଅଲଗା ଅଛେ। କ୍ୱାଲିଟି ଅଲଗା ଅଛେ। ଏ ଦେଖୁନ୍। ରେଡ୍ ବାଲା ବି ଅଛେ, କମ୍। ଆଚ୍ଛା, ରେଡ୍ ବାଲା ବି ଅଛେ, କମ୍ ବାଲା ବି ଅଛେ। ଆଚ୍ଛା, ଆଚ୍ଛା, ଦେଖୁନ୍, ପୁରା ସିଙ୍ଗଲ ଧଡ଼ି ଶାଢ଼ୀ କଲେକ୍ସନ ମାନେ ଏକ ସେ ଏକ ଦେଖବାକେ ମିଲୁଛେ। ଦେଖୁନ୍, ଇ ଭେରାଇଟି। ବଡ଼ ଧଡ଼ି ଉପରେ ଆସେ। ବଡ଼ ଧଡ଼ି କଲେକ୍ସନ। ଆଉ ଇ ଶାଢ଼ୀକେ ଆପଣମାନଙ୍କୁ ଡିଟେଲରେ ଦେଖାମି, ଇ ଶାଢ଼ୀରେ କେନ୍ତା କାମ ହେଇଛେ, ଆପଣମାନେ ଜାନି ପାରବେ। ଦେଖୁନ୍। ଦେଖୁନ୍, ଏଟା ଲୁକ୍ ଦେଖୁନ୍, ଆଉ କପଡ଼ା ବି ଛୁଅନ୍, କେତେ ଫାଇନ୍ ଅଛେ ଯେ। ଏ ଦେଖୁନ୍, ଆର୍ ଇ ଶାଢ଼ୀର ଆପଣମାନେ ବୁନେଇ ଦେଖିଲେ ଜାନି ପାରବେ। ଧଡ଼ି ସାଇଡ୍ ତ ମୁଇଁ ନାଇଁ ଦେଖେ, ବଡି ସାଇଡ୍‌ଟା ଦେଖୁନ୍, ଦେଖୁନ୍, ମୋର୍ ଆଙ୍ଗ୍‌ଠି ବିଲକୁଲ ବି ଜଣା ନାଇଁ ପଡ଼ବାର୍, ପୁରା ଟାଇଟ୍ ବୁନା ଏ ଆଉ ପୁରା ପାଲିସ୍ ଅଛେ। ତାର୍ ବାଦେ ଇ ଧଡ଼ିର କାମ ଦେଖୁନ୍ କେତେ କ୍ଲିୟର ରହୁଛେ। ଆଉ ବ୍ୟାକ୍ ସାଇଡ୍ ଦେଖୁନ୍, ବିଲକୁଲ ବି ଥ୍ରେଡିଂ ନାଇଁ ବାହାରି। ଇ ଟାଇପ୍‌ର ଶାଢ଼ୀ ଆର୍ ଗୁଟେ ସାଇଡ୍ ହ୍ୟାଙ୍ଗିଂ କରା ହେଇଛେ। ଦେଖୁନ୍ ଇ ଶାଢ଼ୀ। ଇତାର କଲର ଅପସନ ବି ଆଉ ଗୁଟେ ମିଲିଯିବା ଇଟା। ହେଟା ନାଇଁ? ଆଉ ଗୁଟେ ଇଟା ଦେଖୁନ୍, ଅରେଞ୍ଜ ଉପରେ। ଅରେଞ୍ଜ ଉପରେ ନାଇଁ? କେତେ କାମ ଅଛେ ଦେଖୁନ୍। ହଁ, ହଁ। ଗୁଟେ ଜାଗା ଫାଙ୍କା ନାଇନ, ପୁରା କାମ ଭରି ଭରି କିରି ହେଇଛେ। ମସ୍ତ କଲେକ୍ସନ ଦେଖାଲେ। ଆର୍ ଇଟା ଗୁଟେ ଦେଖୁନ୍, ଡବଲ ଧଡ଼ି କଲେକ୍ସନ, ମାନବାକେ ପଡ଼ବା କଲେକ୍ସନ ଯେନ୍ କିସମେ ହେଇଛେ। ଦେଖୁନ୍, ୟୁନିକ୍ କଲର ପାଇବେ। क्या बात है, ପୁରା ୟୁନିକ୍ କଲେକ୍ସନ ହେ, ଡବଲ ଧଡ଼ିର। ଗ୍ରୀନ ଉପରେ ଅଛେ। ରାମା ଗ୍ରୀନ ଉପରେ। ଦେଖୁନ୍, ଇତାର ଡିମାଣ୍ଡ, କ୍ରେଜ୍, ଚାହିଦା ଏବେ ବି ଆଘ ଯେନ୍ତା ଥିଲା, ଆଇଜ୍ ବି ହେନ୍ତେ ହି ଅଛେ। ତାର ନୂଆ ନୂଆ ଡିଜାଇନ ବୋଇଲେ ପାଇପାରବେ। ନୂଆ ନୂଆ ଡିଜାଇନରେ ଡବଲ ଧଡ଼ି ମାନେ ହେଇଛେ। ଆରେ ବାହ! ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ସପ୍ଟା ଉପରେ ଗୋଟେ। ସିଙ୍ଗଲ ସପ୍ଟା ଉପରେ ନାଇଁ? ତ ତାର କାମ ବି ଦେଖୁନ୍। ତ ଆମକୁ ଆଜ୍ଞା ଖାସ୍ କରି ଆପଣଙ୍କର ନୁ କେତେ ଟଙ୍କାରେ ଇ ଶାଢ଼ୀଟା ମିଲିଯିବା? ଏଇଟା 7200 ପଡ଼ବା। 7200, ପୁରାପୁରି ୱାଜିବ ରେଟ୍ ଲଗେଇଛନ୍, ପୁରା ୱାଜିବ ରେଟ୍। ମୋର୍ ହିସାବେ 300 ଟଙ୍କା କମ୍ ହେଇଛେ। କୁଠି ବାଲା ଶାଢ଼ୀ। ବ୍ଲାଉଜ ପିସ୍ ସହିତ ହେବା। ବ୍ଲାଉଜ ପିସ୍ ସହିତ ଆସବା। ଦେଖୁନ୍, ବଡ଼ ବଡ଼ କୁଠି ରହୁଛେ, ଛୋଟ ଛୋଟ ନାଇଁ। ଯେତେ ବଡ଼ ଡିଜାଇନ ସେତକି ଅଧିକା ଦାମ। ଆଚ୍ଛା, ଦେଖୁନ୍। ଏଟା ଧଡ଼ି ବି ଦେଖି ଦଉନ୍। ଧଡ଼ିଟା ପାଟ ଧଡ଼ି ଉପରେ ଆସବା। ଆଚ୍ଛା, ଏଟା କଲର ବାଲା ସୂତା ଧଡ଼ି ହେ କି ପାଟ ଧଡ଼ି ହେ? ପାଟ ଧଡ଼ି ହେ। ପାଟ ଧଡ଼ି ହେ। ଆଚ୍ଛା, ଆଚ୍ଛା, ଦେଖୁନ୍, ବଡ଼ ବଡ଼ କୁଠି ରହୁଛେ, ପୁରା ସେ ଆଠ ଛାନ୍ଦିଆ ଡିଜାଇନ ଯେନ୍ଟା ବୋଲସନ୍, ହେଟା ହେ। ଇଟା କେତେ ଲଗାବେ ଇଟା? ଏଟା 5200 ପଡ଼ବା। 5200 ଟଙ୍କା ନାଇଁ? ଏଟା ଦେଖୁନ୍, ବଢ଼ିଆ। ବିନା ବ୍ଲାଉଜ ପିସ୍‌ର ଆସବା। ବିନା ବ୍ଲାଉଜ ପିସ୍‌ରେ। ଏହା ଦେଖୁନ୍। 5300 ପଡ଼ବା। କେତେ, କେତେ ବୋଇଲେ? 5300। 5300। ମିଲନ ବାଲା। ମିଲନ ବାଲା, ନାଇଁ କି? 5300। ଧଡ଼ି କମ୍, କାମ ହେଇଛେ ଦେଖୁନ୍, ବିନା ବ୍ଲାଉଜ ପିସ୍ ସହିତ ଆପଣଙ୍କୁ ଇ ଶାଢ଼ୀଟା ମିଲିଯିବା। ଆର୍ ଦେଖୁନ୍, ବ୍ଲାଉଜ ପିସ୍ ସହିତ। ଇଟା ବ୍ଲାଉଜ ପିସ୍ ସହିତ। ଏ ଦେଖୁନ୍, କେତେ ଛୋଟ ଛୋଟ କୁଠି କୁଠି ୱାର୍କ ରହୁଛେ। 4800 ଟଙ୍କା। 4800 ଟଙ୍କା। ସବୁ କଲେକ୍ସନ ପାଇବାକେ ଚାହୁଁଛନ୍, ମୁଇଁ ତ କହେମି ଡାଇରେକ୍ଟ ଘରକେ ଛୁଟୁନ୍, ଇ ସବୁ ଆପଣମାନେ ପାଇପାରବେ। ଦେଖୁନ୍, ଏଟା ତାର ସିଙ୍ଗଲ ସପ୍ଟାର। ସିଙ୍ଗଲ ସପ୍ଟା। ଦେଖୁନ୍, ପୁରା ମୟୂରୀ ପଏଙ୍କ ଲେଖେ ଚମକୁଛେ ଶାଢ଼ୀ, ଆଁଚଲରେ ବି ମୟୂରୀ ଡିଜାଇନ ମାନେ ହେଇଛେ। ବଡି ସାଇଡ୍ ଦେଖୁନ୍। ସାଇନିଂ ଦେଖୁନ୍, କେତେ ସାଇନିଂ ଆସୁଛେ। ୱାଓ। ଦେଖୁନ୍ ଆଜ୍ଞା, ଆପଣ ଇଟା ଯେନ୍ ମାନେ ସପ୍‌ଟା କରିଛନ୍, ଇଟା ଘର୍ ଏ କି ଦୁକାନ ଏ କି କାଣା ଇଟା? ଇଟା ଘର୍ ଏ, ଇଟା ସପ୍ ଲେଖେନ୍ ଷ୍ଟାଇଲ କରି ଦେଇଛେ। ଦେଖୁନ୍, ଆପଣମାନେ ଇ ସବୁ କଲେକ୍ସନ ଘରେ ଏଇଟା ଦେଖି ପାରୁଛନ୍। ଟିକେ କଲର। ଡବଲ ସପ୍ଟା ବାଲା। ଡବଲ ସପ୍ଟା ବାଲା ନାଇଁ? ଦେଖୁନ୍। ଆଚ୍ଛା, ଆଚ୍ଛା। ତ କାମ ହିସାବେ ଆଜ୍ଞା ଦାମ କେତେ ଫରକ ହେବା? ଦାମ ବେଲେ ଇଟା 7700 ଅଛେ। 7700। 700 ଅଛେ। ଦେଖୁନ୍, ଆପଣମାନେ ଅନ୍ଦାଜ ଲଗଉନ୍, ଆଜ୍ଞା ଘରେ କେତେ କମ୍ ରେଟ୍ ଲଗଉଛନ୍। ଆଉ ଇ ଅଫର ବେଶୀ ନାଇଁ, ମାସେ ଲାଗି ଏ। ଆଜ୍ଞା ଘରେ ନୂଆ ଷ୍ଟାର୍ଟ କରିଛନ୍। ଏଟା ଆଉ ଗୁଟେ ଡିଜାଇନ ଆସିଯିବା। ଦେଖୁନ୍। ଡବଲ ସପ୍ଟା ଉପରେ। ଡବଲ ସପ୍ଟା ଉପରେ ନାଇଁ? ଆଉ ଡିଜାଇନ ଦେଖୁନ୍ କେନ୍ତା ଦିଆ ହେଇଛେ। ସେମ୍ ରେଟ୍ ରହବା। 7700। 7700। 7700। ସପ୍ଟା ଆସୁଛେ। 7200 ପଡ଼ବା। ଭେରାଇଟି ମାନେ ଦେଖୁନ୍, ଦିଲ ଖୁଶ ହେଇଗଲା ଆଜିର ଭେରାଇଟି ମାନେ ଦେଖିକିରି। ପୁରା ଏକ ସେ ବଢ଼କର ଏକ କଲେକ୍ସନ ମାନେ ଦେଖଉଛନ୍। ଆର୍ ଦେଖୁନ୍। ଏଟା ଦେଖୁନ୍, ଆଉ ଗୁଟେ ଡବଲ ସପ୍ଟା ଉପରେ ରାମା ଗ୍ରୀନର ଆସବା। ଡବଲ ସପ୍ଟା। ଇଆଡ଼େ ବି ସପ୍ଟା ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜ୍ଞା, ପିଓର ସୂତା ଶାଢ଼ୀ ଏଟା? ପିଓର ସମ୍ବଲପୁରୀ, 120, 120। 120, 120। ପୁରା ମାସରେ ସୂତା ରହେ। ଦେଖୁନ୍, କଲେକ୍ସନ ଦେଖୁନ୍। ସାଇନିଂ ଯେନ୍ କିସମେ ହଉଛେ, ବିଶ୍ୱାସ ନାଇଁ ହେବାର, ଟିସୁ ଶାଢ଼ୀ ବଲବେ ଆପଣମାନେ। ଆଉ ଧଡ଼ିର ବାନ୍ଧ ଦେଖୁନ୍ କେନ୍ତା ପଡ଼ିଛେ। ପୁରା ଫାଇନ ପାଇବେ। ଆଉ ଗୁଟେ ଏଇଟା ବି ଆସବା ଦେଖ। ଏଟା ସାନ ସପ୍ଟା ଉପରେ, ମିନି ସପ୍ଟା ଉପରେ ଆସବା। ଆଚ୍ଛା, ଆଚ୍ଛା, ଚେସ୍ ସପ୍ଟା ଆଉ ସେଟା ବକ୍ସ ସପ୍ଟା। ବଢ଼ିଆ। ଆଜ୍ଞା, ବଡିଟା କାଣା ମେହେନ୍ଦି କଲର ନାଇଁ? ମେହେନ୍ଦି କଲର ଉପରେ। ଆଚ୍ଛା, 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 ଆଚ୍ଛା। ବହୁତ ସୁନ୍ଦର, ବହୁତ ସୁନ୍ଦର କମ୍ବିନେସନ ହେଇଛେ। 8200। 8200 ଫାଇନାଲ କି ଆଜ୍ଞା କିଛି ଆର୍ କମ୍ ହେବା? ପୁରା ଫିକ୍ସ ରେଟ୍ ହେ। ପୁରା ଫିକ୍ସ ରେଟ୍ ହେ। ଫିକ୍ସ ରେଟ୍ ରେ ପାଇବେ। ପୁରା ଚିପ୍ ରେଟ୍ ରେ। ଏଇଟା ବି 8200, ଏଇଟା ବି 8200। ବହୁତ ବଢ଼ିଆ, ବହୁତ ବଢ଼ିଆ। ଏଟା ବ୍ଲାଉଜ ପିସ୍ ୱାର୍କ ଆଡ଼େ। ଏ ଦେଖୁନ୍, ଏଟା ବ୍ଲାଉଜ ପିସ୍ ୱାର୍କ ସହିତ ମିଲବା। ଆଚ୍ଛା, ଦେଖୁନ୍ variety. Blouse piece work. Blouse piece work ସହିତ ଆମକୁ ମିଲିଯିବା। ଏଟା ମାତ୍ର 6800 ଲାଗବା। 6800। 6800 ଟଙ୍କାରେ ଆଜ୍ଞା ବ୍ଲାଉଜ ପିସ୍ ୱାର୍କ ଶାଢ଼ୀ। ହଁ। ଦେଖୁନ୍, ପୁରା ଧୁଇଲ ଛୁଟି ଯିବା, ସମସ୍ତେ ଘରକେ ଆସୁନ୍, ଡାଇରେକ୍ଟ ବରପାଲିକେ ପହଞ୍ଚୁନ୍। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ସହିତ ମିଲୁଛେ। ଦେଖୁନ୍, ଯେତେ ଛୋଟ ଡିଜାଇନ ହେଲେ ବି ପୁରା କ୍ଲିୟର ୱାର୍କ ହେଇଛେ। ପୁରା କ୍ଲିୟର କାମ ଅଛେ। ଇତାର ଇ ପିଙ୍କ କଲର ଗୁଟେ ଆସବା, ରାମା ଗ୍ରୀନ କଲର ଟେ ଆସବା। ଆସବା। ଇଟା ଯେନ୍ଟା କି ଆମକୁ ଦିଶୁଛେ ନାଇଁ କେଁ? ଏ ଇତାର blouse piece work. Blouse piece work ନାଇଁ କେଁ? ବଢ଼ିଆ। ତ ଆମକୁ ଇଟା ଲାଗବା ବେଲେ ଆମର ନିକେ ଫଟୋ ପଠେଇଦେବେ, ଆମେ ଫୁଲ ଫଟୋ ପଠେଇଦେମୁ। ଆମକୁ ଇଟା କେତେ, 7000 ଲଗାବେ? ଇଟା? ଇଟା 7000 ଲାଗ୍ବା। 7000 ଲାଗ୍ବା ନା? ଠିକ୍, 7000 ଆମକୁ ପଡ଼ବା। ଏ ଦେଖୁନ୍, ଇ ଶାଢ଼ୀ ଗଜବ କଲେକ୍ସନଟେ ଦେଖେଇଛନ୍। ଦେଖୁନ୍, ଗଜବ କଲେକ୍ସନଟେ। ଇଟା ବି ବ୍ଲାଉଜ ପିସ୍ ୱାର୍କ ରହେ। ବ୍ଲାଉଜ ପିସ୍ ୱାର୍କ ରହେ। 6800 ପଡ଼ବା। 6800। ଦେଖୁନ୍ କଲେକ୍ସନ। 6800 ରେ ଆପଣମାନଙ୍କୁ ଇତାର ଆଉ ଗୁଟେ ଡିଜାଇନ, ଇତାର ଆଉ ଗୁଟେ ଡିଜାଇନ। ଖୁଜଲେ ବି କାହିଁ ନାଇଁ ମିଲେ। ଦେଖୁନ୍, ଆଉ ଗୁଟେ ଅଲଗା କଲର ଆଜ୍ଞା। ଅଲଗା କଲର। କି ଅଲଗା ଡିଜାଇନ ହେ? ଡିଜାଇନ ନାଇଁ ହେ, ସେମ୍ ଡିଜାଇନ ହେବା, କଲର ଅଲଗା ଅଛେ। ଆଚ୍ଛା, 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 ଆଚ୍ଛା। ଟିକେ ଡିଜାଇନ ଅଲଗା ହେବା। ଟିକେ ଅଲଗା ଅଛେ, ଟିକେ ଅଲଗା ଅଛେ। ଆଚ୍ଛା, ଦାମ କେତେ ଅନ୍ତର ଆଏବା ଆଜ୍ଞା? ୟେଲୋ ଉପରେ ଅଛେ। ଇଟା ବି 7000 ଟଙ୍କା ମାତ୍ର ପଡ଼ବା। 7000 ଟଙ୍କା। ଇଟା କଲର ଲାଗି ଦେଖୁନ୍। ଅଲଗା ଅଛେ, ଇଟା ରାମା ଗ୍ରୀନ, ଇଟା ୟେଲୋ ଉପରେ କମ୍ ଆଏସି। ଇଟା ଦେଖୁନ୍। ଏ ଦେଖୁନ୍, ୱାର୍କ। ୱାର୍କ। ବଢ଼ିଆ ଲାଗଲା, ଭେରାଇଟି ମାନେ ସବୁ ଏକ ସେ ଏକ ଅଛେ। ଆଉ ଗୁଟେ କଲର। ଦେଖୁନ୍, ଏଇ ଭେରାଇଟି, ନୂଆ ଭେରାଇଟି ଦେଖୁନ୍, କେନ୍ତା କାମ ହେଇଛେ। 7700 ପଡ଼ବା ଇଟା। 7700, 7700 ଟଙ୍କା ପଡ଼ବା। ତ ଆଜ୍ଞା, ଆପଣଙ୍କୁ କେନେ ଯେନ୍ ମାନେ ପହଞ୍ଚି ପାରବେ, ଯେନ୍ ମାନେ ଆଏବାକେ ଚାହୁଁଛନ୍ ଆପଣଙ୍କ ଘରକେ, ତାହାକୁ ଯଦି ଅସୁବିଧା ହେବା, ତ ତାହାକୁ ସୁବିଧା କରିପାରବେ? ମାନେ ହଁ, ପୁରା ସୁବିଧା କରିପାରମୁ। ଆମକୁ ଯଦି କଲ୍ କଲେ ଯେନୁ ଥିବେ ବେଲେ ବି ଆମେ ବାଇକରେ ଯାଇକରି ଆନି ପାରମୁ। ଆନି ପାରବେ। ସୁବିଧା ଅଛେ। ହଁ। ଯଦି ରେଲୱେ ଷ୍ଟେସନରେ ବି ଯଦି ଯାହାକେ ପଚରାବେ ବେଲେ କବଲେଶ୍ୱର ନଗର କେନୁ, ରେଲୱେ ଷ୍ଟେସନ ଆସିକରି ଉତରବ ବେଲେ, ହଁ। ରେଲୱେ ଷ୍ଟେସନ କେନୁ କଲେ ଜଷ୍ଟ 100 ମିଟର ଭିତରେ ଅଛେ। ଆଚ୍ଛା, ଆଚ୍ଛା। ଇଆଡୁ ରାଜଭାଟି ଆଡୁ ଆସଲେ ବି ହେବା, ଆଚ୍ଛା, ଆଚ୍ଛା। ଆର୍ ରେଲୱେ ଷ୍ଟେସନ ଆଡୁ ଆସଲେ ବି। ବହୁତ ବଢ଼ିଆ, ମାନେ ଆପଣଙ୍କର ଏତ୍କି ସହଯୋଗ ଲାଗି। ଆମେ ସାଙ୍ଗେ ସାଙ୍ଗେ ଯାଇକରି ନେଇ ଆନମୁ। ହଁ। ମୁଇଁ ଯିମି ନହେଲେ ବଡ଼ ଭାଇ ଯାଇକରି ନେଇ ଆନମୁ। ଆଚ୍ଛା, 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 ଆଚ୍ଛା। ଠିକ୍। ସୁବିଧା କରା। ବହୁତ ବଢ଼ିଆ, ବହୁତ ବହୁତ ଧନ୍ୟବାଦ। ଦେଖୁନ୍, ଇ କଲେକ୍ସନକେ, ଇତାର ପ୍ରାଇସଟା ଆପଣଙ୍କୁ ମୁଇଁ କ୍ଲିୟର କରିଦେମି। ପୁରା ଜିଲା ମଜୁରଟା ଡିଜାଇନ ହେଇଛେ, ଆର୍ ଶାଢ଼ୀ ଦେଖୁନ୍ କେନ୍ କିସମେ ହେଇଛେ, ଦେଖିପାରଲେ? ମାତ୍ର 7500। ଦେଖୁନ୍ କଲେକ୍ସନ, 7500 ଟଙ୍କାରେ ଆପଣମାନେ ପାଉଛନ୍। ତାର ବାଦେ ଇ ଶାଢ଼ୀ ଦେଖୁନ୍, ଭାଇ ସାହେବ, ଭାଇ ସାହେବ, ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଆସୁଛେ, ଆଉ ଶାଢ଼ୀର ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଦେଖୁନ୍, ଶାଢ଼ୀର ଲୁକ୍ ଦେଖୁନ୍, ପୁରା ଦେଖୁନ୍ ଘାୟଲ। ଏଟା ବ୍ଲାଉଜ ପିସ୍ ୱାର୍କରେ ବି ମିଲନ ଆସବା। ମିଲନ ଆସୁଛେ, ପୁରା ଘାୟଲ କଲା କଲେକ୍ସନ ଆଜ୍ଞା। କେତେ ଲଗାବେ? ଏଟା ମାତ୍ର 9800 ଲଗାବେ। 9800 ଟଙ୍କା। ତ ଆମର ଲାଗି ଏଟା ପୁରା ଫାଇନାଲ ରେଟ୍ ହେ। Final rate Hai. ଠିକ୍, ଠିକ୍, ଠିକ୍। ଦେଖୁନ୍, ଆଉ ବି ବହୁତ ସାରା ସ୍ପେଶାଲ କଲେକ୍ସନ ଅଛେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଆସବା, ଏଟା 8000 ଟଙ୍କା ଆସବା। ଏଟା 8000 ଟଙ୍କା। 8000 ଟଙ୍କା। ଏ ଦେଖୁନ୍ କଲେକ୍ସନ, ଦେଖି ପାରୁଛନ୍, 8000 ଟଙ୍କାରେ ଆସି ଯାଉଛେ। ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍। ଏଟା ବ୍ଲାଉଜ ପିସ୍ ୱାର୍କ। ଆସୁନ୍, ପୁରା କ୍ୱାଲିଟି ବାଲା ଶାଢ଼ୀ ଘିନିକି ନେଇଯାଉନ୍, ପୁରା ପୁରି ଚିପ୍ ରେଟ୍‌ରେ। କଲର ବି ଦେଖୁନ୍। ଏ ଦେଖୁନ୍। ଡବଲ ସପ୍ଟା ଉପରେ। ଡବଲ ସପ୍ଟା ଉପରେ, ନାଇଁ କି? 7700 ଲାଗବା। 7700। ଦେଖୁନ୍ କଲେକ୍ସନ, 7700 ଟଙ୍କା ଲାଗବା। ପୁରା ଶାଢ଼ୀର ଲୁକ୍ ଦେଖୁନ୍, ଏନ୍ତା ହେଇଛେ। ଆଉ ଗୁଟେ ଦେଖୁନ୍। 9500 ଲାଗବା। 9500। ଗୁଟେ ମେହେନ୍ଦି କଲର ଉପରେ ଅଛେ। ଦେଖୁନ୍। ପାନପତ୍ରୀ ଡିଜାଇନ ହେଇଛେ। ଆରେ ବାପରେ ଆଜ୍ଞା, ଶାଢ଼ୀର ବୁନେଇ ଜବରଦସ୍ତ ଅଛେ। ବିଲକୁଲ ଜାଲି ଜାଲି ନାଇଁ ନ। ଜାଲି ବିଲକୁଲ ନାଇଁ, ପୁରା ସବୁ ମାସରାଇଜ ପୁରା ପିଟି ପିଟି ବୁନା। ପୁରା ପିଟି ପିଟି ବୁନା ହଉଛେ। ଦେଖୁନ୍, ଏଟା ଆଞ୍ଚଲ ବି ଦେଖୁନ୍। ଗଜବ କଲେକ୍ସନ। ପାଟ ଶାଢ଼ୀ ନାଇଁ ଘିନେ, ନାଇଁ ପିନ୍ଧେ ବଲବେ ଆପଣମାନେ, ଶାଢ଼ୀର କାମ ଦେଖୁନ୍ କେନ୍ତା ହେଇଛେ। ପୁରା ପୁରି ପ୍ରିମିୟମ କଲେକ୍ସନ ଦେଖେଇଛନ୍। ଆଉ ଗୋଟେ ଦେଖୁନ୍, ହଁ। ମେହେନ୍ଦି କଲର ଉପରେ। ବାବା ରେ ବାବା, ଦେଖୁନ୍, ମୁଇଁ ତ ଭାବି ନାଇଁ ଥିଲି ଆଜି ମତେ ଇ ଭିଡିଓରେ ଏନ୍ତା କଲେକ୍ସନ ମାନେ ମିଲବା। ଏ ଦେଖୁନ୍। ମଜୁର ବି। ଦିଲ ଖୁଶ ହେଇଗଲା। ଏଟା ଡବଲ ସପ୍ଟା ବି ପଡବା। ଦିଲ ଖୁଶ ହେଇଗଲା ଆଜିର କଲେକ୍ସନ ମାନେ ଦେଖିକିରି। ତ ମାତ୍ର 7700 ଲାଗବା। 7700। 7700 ଟଙ୍କା ଲାଗବା। ଏଟା ଗୋଟେ ଦେଖୁନ୍, କୁଠି ବାଲା ଗୋଟେ ଆସବା। ଦେଖୁନ୍, ପୁରାପୁରି ନୂଆ ଭେରାଇଟି। ବ୍ଲାଉଜ ପିସ୍ ସହିତ ବଡ ଧଡ଼ି। ଆଜ୍ଞା, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଫେର୍ ବଡ ଧଡ଼ି। ବଡ ଧଡ଼ି ବି। ଏ ଦେଖୁନ୍, ମିଲନ ଶାଢ଼ୀ। 7300 ଲାଗବା। 7300। ମିଲନ ଶାଢ଼ୀ ବ୍ଲାଉଜ ପିସ୍ ସହିତ 7300, ବଡ ଧଡ଼ି ସାଙ୍ଗେ। ଦେଖୁନ୍ ପୁରା ଶାଢ଼ୀର କାମ। ଆଉ ଇ ଶାଢ଼ୀ ତ ପୁରା ମୋର୍ ମନକେ ଲୁଭେଇ ନେଇଛେ, ପୁରା ମନକେ ଘିନି ନେଇଛେ। କଲର ଡିଜାଇନ ଯେନ୍ତା ହେଇଛେ। ଆର୍ ଦେଖମା କିଛିଟା ଶାଢ଼ୀ, ଆଜ୍ଞା କନୁ ଆମେ ବିଦା ନେମା। ଆପଣମାନେ ଅଧିକ ମାତ୍ରାରେ ଭିଜିଟ କରୁନ୍ ଆଜ୍ଞାକର ଘରକେ। ଦେଖୁନ୍ କଲେକ୍ସନ, ଦେଖଲେ ପୁରା ଶାଢ଼ୀର ଲୁକ୍ ଦେଖି ପାରୁଛନ୍। ତ ଭିଡିଓରେ ତ ସବୁ ଶାଢ଼ୀ ଦେଖା ନାଇଁ ହୁଏ। ଆଉ ବି ଶାଢ଼ୀ ଅଛେ, ଘରକେ ଭିଜିଟ କରୁନ୍, ସବୁ ଭେରାଇଟି ଦେଖି ପାରମା। ଚଲୋ, ଠିକ୍। କମ୍ ରେଟ୍ ନୁ ଉଞ୍ଚା ରେଟ୍ ଯାକ ସବୁ ଭେରାଇଟି ଦେଖି ପାରମା। ଆଜ୍ଞା, ଆର୍ ଖଣ୍ଡେ ଶାଢ଼ୀ ଦେଖୁନ୍, ଭିଡିଓକେ ଏଣ୍ଡ କରମା। ଆର୍ ମୋର୍ ଆଡ଼ୁ ଲାଷ୍ଟ, ମନଟା ତ ନାଇଁ ମାନବାର୍, ଶାଢ଼ୀ ମାନେ ବଢ଼ିଆ ବଢ଼ିଆ ଦେଖଉଛନ୍। ଏ ଦେଖୁନ୍, କେନ୍ତା ହେଇଛେ ଶାଢ଼ୀ। 8500 ପଡ଼ବା। 8500। ଶାଢ଼ୀ ଦେଖୁନ୍, କେନ୍ତା ହେଇଛେ। ପୁରାପୁରି କାଁ କହୁସନ୍ ଯେ, ଶୋରୁମ ମଲ୍ ଲେଖେ କଲେକ୍ସନ ଦେଖୁନ୍। ଇତାର ଆଉ ଗୁଟେ ବି କଲର ମିଲିଯିବା। ମିଲିଯିବା। ଆଚ୍ଛା, ଦେଖୁନ୍, ଆପଣଙ୍କୁ ଚଏସ୍ ଅପସନ୍ ମିଲୁଛେ। ଆରେ ୱାହ, ଦେଖୁନ୍, କେନ୍ କଲର ନେମି, କେନ୍ କଲର ନେମି, ଘରକେ ଆସଲେ ସବୁର କଲର ବି ମିଲିଯିବା। ଆଉ ଶାଢ଼ୀ ବି ଦେଖେଇ ପାରମୁ ଆମେ। ଇ ମାନେ ବିଚାର ଥି ଆପଣ ମାନେ ପୁରା ଗୁପା ହେଇଯିବେ। ପୁରା ସେମ୍ ହିଁ ଅଛେ। ଏ ଦେଖୁନ୍। ଇ କଲର ଯେନ୍ ଭାଇ, ଇଟା ନେମି, ଇଟା ନେମି, ଇଟା ନେମି, ଇଟା ନେମି, ଆପଣ ହେଇଯିବେ। ଦୁଇଟା ସମାନ ରେଟ୍ ରହେବା ଆଜ୍ଞା? ହଁ, ସମାନ ରେଟ୍ ପରେ ରହେବା। ତ ଭିଡିଓକେ ମୁଇଁ ଷ୍ଟପ୍ କରୁଛେ। ଆପଣଙ୍କ ସହିତ, ଆଜ୍ଞାଙ୍କ ସହିତ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟ ଘାଟ ହେବା। ଜୁହାର ଆଜ୍ଞା।